ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମୁକୁତା ରେ ଗଜ ମୁକୁତା। ହଏ, ହଏ। ଏ ତୁମେ ଶୁନବ ବଏଲେ କହେମି ଗୁଟେ ନ କଥା ଗୋ। ଶୁନମି ଗୋ ବା, ତୋର ସବୁ ଦୁଃଖ। ଏ ତୁମେ ମାନବ ବଏଲେ କହେମି ଗୁଟେ ନ କଥା ରେ। ଆହା। ଦୁତି ଗୋ ମୋର ରାନୀ ରେ ମୋର ଲହରୀ ଲତା ଗୋ। ଏ ମା, ମତେ ଲହରୀ ଲତା ନାଇଁ ବଲବ, ଗଜ ମୁକୁତା ପଛେ ବଲବ ଗୋ ବା। ଇଟାକେ ଗଜା ମୁଗ। ଭାଇ, ଗଜା ମୁଗ ବଲତି, ଖାଇଛୁ? ଗଜା ମୁଗଟା ବଲବୁ। ଗଜା ମୁଗଟା ବୋଲୁଛେ, ଦେଖୁଛୁ? ଦୁତି ଗୋ। We, we. ଆରେ ଦୁତି ଗୋ ମୋର ଲହରୀ ଲତା, ଲହରୀ ଲତା ରେ ଗଜ ମୁକୁତା। ଆହା। ଏ ତୁମେ ମାନବ ବଏଲେ କହେମି ଗୁଟେ ନ କଥା ଗୋ। ଏ ତୁମେ ଶୁନବ ବଏଲେ କହେମି ଗୁଟେ ନ କଥା ରେ। ଏ ଦୁତି ଗୋ ମୋର ରାନୀ ରେ ମୋର ସୁନା ରେ ମୋର ଲହରୀ ଲତା ଗୋ। ହେ କି ସଜନୀ। ହଏ କି ବାପା। ଆଗ ମୁଇଁ ଥିଲି କଦମର ତଲେ, ତୁମେ ଗଳ ଯମୁନାର ଜଳେ ଗୋ, ତୁମେ ଗଳ ଯମୁନାର ଜଳେ ରେ। ହଏ, ହଏ। ମୁଇଁ ଥିଲି କଦମର ତଲେ, ତୁମେ ଗଳ ଯମୁନାର ଜଳେ ଗୋ, ତୁମେ ଗଳ ଯମୁନାର ଜଳେ। ଆହା। ତୁମର ଭିତରେ ଥିଲା ସୁନ୍ଦରୀ ନନୀଟେ, ସୁନ୍ଦରୀ ଭସେଟେ, ସୁନ୍ଦରୀ ଟୁକେଲଟେ। ହଏ, ହଏ। ଦୁତି ଗୋ, ସେଇ ଯମୁନା କୂଳ କଦମ୍ବ ମୂଳରେ, ସେଇ କଦମ୍ବ ମୂଳରେ ମୁଇଁ ଥିଲା ବେଲକେ, ହଏ। ତୁମେ ଯମୁନା ଜଳ ଭିତରକେ ପଶଲ। ଆହା। ଆଠଟା ସଖୀ ଥିଲ। ଆହା। ସେ ଆଠଟା ସଖୀ ମଧ୍ୟରେ, ହଁ। ଗୁଟେ ସୁନ୍ଦରୀ ଭୁଆସେନଟେ ଥିଲା। ଇଏ ମା, ଜଣେ ନଥିଲା। ଆଗ ତୁମର ଭିତରେ ଥିଲା ସୁନ୍ଦରୀ ଭୁଆସେନଟେ, ସୁନ୍ଦରୀ ନନୀଟେ ଗୋ, ସୁନ୍ଦରୀ ଟୁକେଲଟେ। ଏ ବା, କାଁ କାଁ ବଏଲା କାଁ ଶୋଭା ଗୁଟା। ଏ ଧନ, ମତେ ଦେଖି ପଦେ ନେହେଲା କଥା ଗୋ। ରାନୀ, ମତେ ଦେଖି ପଦେ ନେହେଲା କଥା। ରାନୀ ଯେ ମୋର ଗୟ। ଆର୍ ଗୁଟେ କଥା। କାଣା ଗୋ ବେ? କଥା ଟିକେ ହେଇଥିଲେ ଭଲ୍ ଲାଗିଥିତା। ହି ବହୁତୁର ଝି ଆଡ଼ ଆଖି ବି ଏନ୍ତା ନାଇଁ ଦେଖଲା କାଁ ଗୋ? ଟେରଚେ କରି ବି ନାଇଁ ଦେଖିଲି। ଦେଖ ତ କେତେ ଆଶାର ପିଲା ଯାଇଛେ କଥା। ଦୁତି ଗୋ। ଆଗ ପଡ଼ି ଗଲେ ଆମେ ଦୁହିଟା, କହ ଧନ କେନ୍ତା ନେ ହେତା ରେ, କହ ରାନୀ କେନ୍ତା ନେ ହେତା। ସୁଖା ଭୁଇଁ କାଦୋ କାଁ ହେତା, ସୁଖା ଭୁଇଁ କାଦୋ କାଁ ହେତା। କାଁ ଟ୍ରାକ୍ଟର କାଁ ଯେ ଇଟା ସୁଖା ଭୁଇଁ କାଦୋ ହେବା? ଦୁତି ଗୋ। ଉଏ, ଉଏ। ଆଗ ପଡ଼ି ଗଲେ ଆମେ ଦୁହିଟା, କହ ଧନ କେନ୍ତା ନେ ହେତା ଗୋ, କହ ଧନ କେନ୍ତା ନେ ହେତା। ହଏ, ହଏ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ରେ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା। ଦୁତି ଗୋ ମୋର ରାନୀ ରେ ମୋର ସୁନା ରେ ମୋର ଲହରୀ ଲତା ଗୋ। ଦୁତି ଗୋ। ଉଏ, ଉଏ। ଆଗୋ ଗୋରିଆ ଗୋରିଆ ଫୁଲକା କାରା, ଚାର ଛୋଟ ଟିକଲି ଟିକା ଗୋ ଦୁତିକା, ଦୁତିକା ମୋର ଦୁତିକା। ଇଏ ମା, ତାର ରୂପ ଗୁଣ ସବୁ ଦେଖିଛୁ କାଁ ଗୋ ବା? ଏ ତାର ଗୋରିଆ ଗୋରିଆ ଫୁଲକା କାରା, ଛୋଟ ଟିକଲି ଟିକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେ ରାନୀ, କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ଧନ, କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ଦୁତି ଗୋ। କାଁ ହେଇଛେ ଜାନଛ କାଁ? କାଣା କହେବା? ଆଗୋ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର ଗୁରିଆ ଗୁରିଆ ଡେନାକେ ଧରି ରେ କରି ନେତି ଘା ଗାଲ। ଏ ମା। ଆରେ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ମାରିଦେଲା ଗୋ ମତେ। ଏ ତାର ଗୁରିଆ ଗୁରିଆ ଡେନାକେ ଧରି ରେ କରି ନେତି ଘା ଗାଲ। ଆର୍ କହେ ବିପିନ କେନ୍ତା ହେତା, ହେତାକେ ଭେଟଲା ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ଆରେ କହେ ବିପିନ କେନ୍ତା ହେତା, ହେତାକେ ଭେଟଲା ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେ ରାନୀ, କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ବନେ ଅଛୁ। ହେ କି ସଜନୀ? ଉୟା, ଉୟା। ସେଇ ମୋର ଚନ୍ଦ୍ରବଦନୀ, ହଁ। ସେଇ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଦେଖିଲେ ବୋଲେ ମୋର ମନଟା ଠିକ୍ ନାଇଁ ନ। ଆରେ ମୋର ମାଇକେ ହାନି ଦେବ ବୋଲି ମୁଇଁ ତମକୁ ଡାକିଛେ। ଇଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ହଁ। ଆଗୋ ବାବୁ। ଓ ବାବୁ। ମୁଇଁ ନାଇଁ ଯାଇପାରେ ପିଲା। କେନ୍ତା ଯାଇ ନି ପାର? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ? 6 ମାସ ହେଲାନ। 6 ମାସ ହେଇଗଲା ନ। ହଁ ପିଲା। ଆର୍ ଆମେ ନାଇଁ ସୁର୍ ପାନା ପିଲା। ତୁଇ କେନ୍ତା ସୋର୍ ପାବୁ ନି କହେଲେ ସୋର୍ ପାବୁ? ଆର୍ ମାସେ ହେନ୍ତା ହେଲେ ପିଠା ମରା ଖୁଆଇ ଦିମା। ଚାଲ ମୁହାଁ, ଥତ। ନି ହେଲା କଥାବାର୍ତ୍ତା କହୁଛେ। ମୋର କାମ ଧନ୍ଦା ଛାଡ଼ବାର 6 ମାସ ହେଲା ବଏଲି। ମୁଇଁ ଯେ ତମକୁ 6 ମାସ ହେଇଗଲା। ହଏ, କାର ମୁହାଁକେ ଦେଖୁଛୁ କାଁ? ଦେଖଲୁ ପିଲା। ଯେ ସଜନୀ, 6 ମାସ କି ବର୍ଷେ ସେ କଥା ନାଇଁ ନ। ହଁ। ତମେ ଖାଲି ଆଜି ମୋର କଥା ମାନିକେ ଟିକେ ଯିବାକେ ପଡ଼ବା। ଜାତି ବି ଗୋ ବା। ହଁ। ହେଲେ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହିପାରୁଛ? ମାଇ ବୋଲଛେ ନି ଚଲେ? ନାଇଁ ଚଲେ। ଆମର ଆଡ଼େ ଚଲୁଛେ। ଦେଖ, ତମର ଆଡ଼େ ପୁରା ଚଲୁଛେ। ଆମର ଆଡ଼େ ଗୁଟା ଗୁଟା, ଗୁଟା ଗୁଟା ଗିଲି ଦଉଛ। ଆମର ତୁସରା ଏରିଆ ଚଲେନି। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା ଗୋ? କାଁ ହେଲା? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତ, ହଁ, ହଁ। ଭଲ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହେତ ଯେ, ହେ ଟାର୍ଗେଟ ଡରର ଛୁଆ କୃଷ୍ଣଟେ ଆଇଥିଲା, ଅଇନ ଅଇନ କଥା, ଡୁଲ ଡୁଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁଲମୁଡ଼େ କଥା ପକାତେ। ନାଇଁ, ମୋର୍ ମା ଲାଗି ମରିଯିମି, ଉଚକି ହେମି, ବିଷ ଖାଇମି, ମହରା ଖାଇମି, ତାକେ ଝୁରୁଥିମି, ପାଗଲ ହେମି। ଯେ ତୁମେ କାଣା କହବାର୍ ଲାଗି ଚାହୁଁଛ? ମୁଇଁ କାଣା କହବାର୍ ଲାଗି ଚାହୁଁଛେଁ? ହଏ, ହଏ। ମାମୁଁ, ଆଗ ନୀଲମଣି ନୀଳ ମାଧଇ ଗୋ, ହି କଳା କାନୁ ନୀଳ ମାଧଇ। ମାମୁଁ ଗୋ, ପିଲାକେ ପଚରାମା ତ। ଏ ମା, ପଚରେ ବୋ। ଆଗ ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଏ ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଏ ମୁଇଁ କଥାଟେ ପଚରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚରେ ଦେବ ବୁଝାଇ ଗୋ। ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ମାମୁଁ ଗୋ, ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ହେ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ। ଆଜି କଥା ଗୋଟିକ ବୁଝେଇ କହେଲେ, ଆର୍ ବିପିନ ବୋଲୁଛେ ଶୁନବେ ମୁଇଁ। ହେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳମାଧଇ ଗୋ, ଗଲା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝେଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝେଇ ଗୋ, ନୀଲମଣି ନୀଳମାଧଇ ଗୋ, ଗଲା କାନୁ ନୀଳମାଧଇ। ବାବୁ ଗୋ। ବାବୁ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକରି କହେଲ ବଏଲେ, ହଁ। ମୁଇଁ ବି ଯିମି, ରାଧାକେ ବୁଝେଇ ସୁଝେଇକରି କହେମି। ତାହେଲେ ତୁମେ ନିଜେ ଯିବ? ହଁ, ନିଜେ ଯିମି। ସତ୍ କହୁଛ? ବିଶ୍ୱାସ। ବାବୁ, ତାହେଲେ କାଁ ହେଲା, ଆମର ମାଇକେ ଆମେ ଭଲ ପାଏ ନା, ଇ କଥା ଯଦି କହିଦେଲେ ଦୂତୀ ପରେ ରାଧାର ପୁରକେ ନିଶ୍ଚୟ ଯିବେ। ସତେ ଯିମି। ଆଗ ତ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ହଏ, ହଏ। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ, ଆମେ ପତି ପତ୍ନୀ ଜାଣୁ। ଆଗ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଲି? ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଚନ୍ଦ କର। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଚନ୍ଦ କର। ଦୂତୀ ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ, ହଁ। ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଇଏ ଦାମୋଦର। ଦାମୋଦର। ସେହି ଯୁଗରେ ରାଇ ବୋଇଲେ, ପ୍ରଭୁ, କାଁ ବୋଇଲେ? ଯୁଗ ତ ଶେଷ ହେବାର ଉପରକେ ଗଲାନ। ଆହା। ହେଲେ ମତେ ଗୋଟେ କଥାରେ ତୁମେ ଲୁକେଇଛ ବୋଇଲେ। କାଣା? ଆଗ ଚର୍ଚ୍ଚା ହଇନା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଏ, ହଏ। ଆଗ ରାଇ କହିଲେ ହେ ଚୂଡ଼ା ପିରତି, କେଉଁ ପ୍ରକାରର କହିଲା ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଏ ମାଗୋ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୂଡ଼ା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନର ଗୋ ଚୂଡ଼ା ପ୍ରୀତି ନୁହେଁ। କେବେ ନାଇଁ। ଦୂତିକା ଗୋ, ଅନ୍ୟମାନେ ଥାଏ ଚୂଡ଼ା ପ୍ରୀତି। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ହଏ। ହେଲେ ମତେ ଚୂଡ଼ା ପ୍ରୀତି କଥା ନାଇଁ କହେଲ ବୋଇଲେ। ଏ ମା। ମୁଇଁ ବୋଇନି କି ସ୍ୱାମୀ ସ୍ତ୍ରୀ ମାନରେ ଚୂଡ଼ା ପ୍ରୀତି ନି ହୁଏ। ନାଇଁ ହୁଏ। ଅବାଗିଆ ମାନ୍ୟଟେ ହେଲେ ୟା ଚୂଡ଼ା ପ୍ରୀତି ହେସି। ସତ୍ କଥା। ତାହେଲେ ଚୂଡ଼ା ପ୍ରୀତି ଯଦି କରବା ଲାଗି ଚାହୁଁଛ, ହଁ। ଇ ଯୁଗେ ନି ହୁଏ। ଏ ଯୁଗେ ସେ। ଆଗ ସୁବାହୁ ତ ପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ଆମେ ଗୋ ମାଇ ଭଣୟା। ହଏ, ହଏ। ସୁବାହୁ ତ ପରେ ତୁମେ ରାଧା ରୂପରେ ଜନ୍ମ ହେବ, ହଁ। ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ବଇନି। ସତ୍ କଥା। ଆଗ ସୁବାହୁ ତ ପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ଆମେ ଗୋ ମାଇ ଭଣୟା। ଏ ମା। ଚୂଡ଼ା ପିରତି ହେବ ବଡ଼ ମୟା। ଆଗ ଗପ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆହା। ଆରେ ଗପ ଲୋକନୁ ଜାଣୁଛ ରାଧାକୃଷ୍ଣ ମାଇ ଭଞ୍ଜା ବୋଲି କରି। ମାଇ ଭଞ୍ଜା। ରାଧାକୃଷ୍ଣ ମାନରେ ପତି ପତ୍ନୀ। ଏହେ। ଆଗ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗ ବିଧାତା ଲେଖନ କେ କରିବ ଆନ। ହଏ, ହଏ। ଲେଖେ ଅଧମ ବିପିନ ପ୍ରାଣ ଧନରେ ରାଧା ଠାରେ ମୋର ମନ ଗୋ। ହେ କି ସଜନୀ? ହଏ କି ବା? ଆଜି ବଲବାକେ ଦେଖୁଛ ଆମକୁ ସମୟ ବି ମାଡ଼ି ଆଉଛେ। ହଁ ଗୋ ବା। ହେଥିଲାଗି ଘାଏ ଯ, ମୋର ମାଇକେ କଲେ କଲେ ଆନିଦେବ। ହଁ। ଆରେ ଆଡ଼େ ସାଡ଼େ ନି ହେଇକରି ଧନ, ସିଧା ଛାଟେ ଯ ଆର୍ ଛାଟେ ଆସବ, ଘାଏ ଯ। ଛାଟା ଯିମି, ଛାଟା ଆଇମି ଯେ ଗୋ ବା, ମା ବସ ବସି ଲକ୍ଷ୍ମୀ ବସ ଲାଗିଛେ, ଯିମି ଯେ କିଏ ନାଇଁ ବଏଲା। ହଁ। ଦେଖ, କେବେ କେବେ କାଁ କାଁ ମାଇନ୍ ହେଇଥିଲ ସେ କଥା ଛାଡ଼। ଏ ଦେ ପହେଲା ତାର୍ ଘରକେ ଯାଉଁ ସାର୍, ତାର୍ ଘରେ ତାର୍ ସ୍ୱାମୀ, ତାର୍ ଘର ସଂସାର ବୋଲି କଥାଟେ ଥିବା। ମୁଇଁ କାଁ ବୋଲି କହେମି ଗୋ ବା? ତୁମର ଭଞ୍ଜାକେ ଜର ଆନୁଛେ, ଚାଲ ଟିକେ ଦେଖିକିରି ଆସବ ବଲବ। ଆର୍ କାଁ ଜର ବଏଲେ? ପିଲାକେ। ସୁରଜ ଜର ନାହେଲେ ହେମଲେ ହଉଛେ ବଲବୁ। କାଲା ମୁହାଁ, ସୁରଜ ଜର ଥିସି, ହେମଲେ ହଉଛେ ଜର ଥିସି? କାଁ ଜର ବଲ? ହେମଲେ ନାଇଁ ଓ, ମ୍ୟାଲେରିଆ ବଲ। ଓ, ମୁଇଁ ତ ହେମଲିଆ ହଉଛେ କାଁ। ଦେଖୁଛୁ, ଯେ ମୁଇଁ କାଁ ବୋଲି ଟୁଣ ଫିଟେଇ କରି କହେମି? ହେଟା କହେବ ଯେ। ମତେ ଚିଠି ଗୁଟେ ଲେଖିକରି ନାଇଁ ଦିଅ। କାଣା? ଚିଠିଟେ। ତମକୁ ଚିଠି ଦେଲେ ତମକେ କାଁ କହେବେ ନା, ମୋର୍ ମାଇକେ କାଁ ଦେଲେ କାନୁ ହେବା? ଧରେଇ ଦେମି କଲେ କଲେ ବୋଲଥି। ନାଇଁ ହୋଏ ଧନ। ଯେ ଠିକ୍ ଅଛେ, ଏନ୍ତା ବୋଲି କହିଲେ ଆଇବେ ତ? ହଁ, ହଁ। ଯେ କେନେ ଥିବ? କେନେ ଥିମି? ହଏ। ଏ ତୁମେ ନାଇଁ କହିଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କହିଲେ କହିଲେ। ତୁମେ ନାଇଁ କହିଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ। ଇଏ ମା, କେନ୍ କୁଲକେ ଢୁଁଡେଇ ହେଇଯିମି? ସେ ଗଣେଶ ଭଗବାନ କେନ୍ ଆଡ଼େ ଗଲେ ଗୋ? ଗଣେଶ ଭଗବାନ ମନ୍ଦିରେ ଥିବେ ଗୋ। ମନ୍ଦିରେ ଥିବେ? ହଏ। ଏ ତୁମେ ନାଇଁ କହିଲେ ନାଇଁ ଚଲେ, ତୁମେ ନାଇଁ କହିଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ, ମୋର୍ ଦୁତି ଗୋ ମୋର୍ ମାଇ କାଲ ବଲାରେ ଗଲେ, ଧନ ଗୋ ମୋର୍ ବସିଥିମି ଯମୁନାର କୂଲେ। ହଁ, ଦେ ଗଲା ଗୋ ମାମୁଁ। ପିଲା ଝି ଭୁଗାଡ଼େ ମୁହଁ ଉଛଲେଇ ଦେଇଛେ, ଦେଖ ତ ଗୋ, ନାଇଁ ଯା ବଲ ଦେନି ଯେ। ହଁ। ମାମୁଁ, ଦେଖ ତ ପିଲା କେନ୍ତା ହେଇଯାଉଛେ ଗୋ। ହଁ, ହଁ, ହଁ। ହେ ତାର ବୁଆ ମା କେ ନାଇଁ କହେତା କାଁ ଗୋ, ଯାଇକିରି ମନେ ହାଫସି ହଉଛେ ଯେ, ଆ, ଆ, ଆ। ଦେଖୁଛୁ କାଁ? କାର ମୁହେଁ ହେ ପିଲା ଲାଗି ମୋର୍ ମକର ଘରକେ ଘା ଯିମା ଚାଲ୍। ଯିମା। ତତେ କଙ୍କର ଗୁଡ଼ା ଦୁ ମଗେଇ ଦେମି। ଏ ବା, କଙ୍କର ଖାଇ ଖାଇ କରି ଆମ ମାଷ୍ଟରର ବାଲମ ପାଚି। ଇଏ ମା ଗୋ, ତୁଇ ଛେଲ୍ ଛୁଲା ଢିଲିଛୁ କାଁ? ନାଇଁ, ଆମ ମାଷ୍ଟର ଢୁଲିଛନ୍। ଇଏ ମା, ତୁଇ ଛେଲ୍ ଚୁରାସୁ। ହଁ। ହେନ୍ତା ନାଇଁ ମାମୁଁ। କେନ୍ତା ସେ? କେନ୍ତା ଲାଗି ତମକୁ ଘାସ ସାଙ୍ଗ କରିଛେ ଜାନିଛ? କେନ୍ତା ଲାଗି? ଇ ଏରିଆର ପରା ପାତି ମାକଡ଼ ସନ୍ ଧରିକିରି କେଡ଼କେଡ଼ି ଦେସନ୍ ଏକଲା। ଏ ରେ, ପାତି ମାକଡ଼ ପିଟୁକେ ଦେଖୁଛୁ କି ନି, ବାଡ଼ି ଧରିକିରି ବସିଛେ। ଇଟା ହେନ୍ତା ନି ମାମୁଁ ଗେ, ଆଗ କେନ୍ତା କରି ଯିମି ରାଧାରପୁର? ଯା ପଚରା ବୁଝା। ଆଁ? ମାମୁଁ ଗେ, ଆଗ କେନ୍ତା କରି ଯିମି ରାଧାରପୁର? ଆଗ କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗ ଲାଗୁଅଛେ ମତେ ଡର ଡର। ନାଇଁ ଡରବୁ କାଁ, ଏକଲିଆ ରାସ୍ତା ଯେ। ଆର୍ କାଣାକେ ପଚରାମି ଗୋ, ତତେ ତ ସାଙ୍ଗେ ଧରିକିରି ଯାଉଛେଁ। କି ରାସ୍ତା ଟିକେ ବତେଇ ଦେବୁ? ଆଗ ଦଦା, ରାସ୍ତା ଟିକେ ବତେଇ ଦେବ କାଁ ଗୋ? ଆର୍ କାଣା ବତାମି ବୋଲୁଛେ? ଚାଲ୍ ମାମୁଁ, ପଚରେଇ ପଚରେଇ ଯିମା। ଆଗ କେନ୍ତା କରି ଯିମି ରାଧାରପୁର? କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଏ ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ ଗେ, ଆଗ ଗପେ ଜାନିଛନ୍ ଦୁତିକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇ ଗପେ ଜାନିଛନ୍ ଦୁତିକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ହେଥିଲାଗି କଥାରେ କହେସନ୍ ମାମୁଁ, ଯାର ବୁଆ ଯେନ୍ତା ତାର ପୁଅ ବି ହଉଛେ ହେନ୍ତା। ହଏ, ହଏ। ହେ କୃଷ୍ଣଚନ୍ଦ୍ର ଭଗବାନ ତ ତାର ବୁଆ ମା ଇଜ୍ଜତ ନି ଗୋ। ହଏ। ହେ ପିଲା କାଁ ଜାନବା, ମାଇନ୍ ଧାଇନ୍ ଯାହାକେ ପାରି ତାହାକେ, ଯାହାକେ ପାରି ଜାଣା ବେଲେ ତାଣା ଦଉଛେ କହି ଗୋ। ଜାଣା ବେଲେ ତାଣା କହି ଦେସି। ହେଥିଲାଗି ମାମୁଁ ଗୋ, ହଁ। ଆଗ ରାଧା ମାଇ ଅଟ ତୋର, ସେବା ମର୍ମ କର ମା, ସେବା ମର୍ମ କର। ହେ ରାଧା କର୍ମ କର। ଉଗ୍ରସେନ କରଇ ବିଚାର, ଉଗ୍ରସେନ କରଇ ବିଚାର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗୋ ତେହୁଁ ଦୂତିକେ ସତ୍ୟରେ ଚଳିଲେ।